ତମର ଆଶୀର୍ବାଦ ଲାଗି ମୋର ଚ୍ୟାନେଲ ଏତେ ଗ୍ରୋଥ କଲା। ଫାର୍ଷ୍ଟ ପେମେଣ୍ଟ ବି ମତେ ମିଲିଗଲା ନ। ହ୍ୟାଲୋ, ହାଇ, ନମସ୍କାର। ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ କରୁଛେ ମୋର ୟୁଟ୍ୟୁବ ଚ୍ୟାନେଲ ସୁଇଟ୍ ସୁନାରେ। ଆଉ ଆଜିର ବ୍ଲଗରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ ହେ। ଆଜିକା ସୁଟିଂ ହେଇଛେ, ମତେ ବହୁତ ହସଉଛନ୍ ଆଜିକା ପୁରା ଦେଖ। ଆଉ ଆମେ ଯାଉଛୁ ଲୋକେସନ। କେନକେ ଯିମା ଦାଦା? ହୀରାକୁଦ ଡ୍ୟାମ୍ ଦେଖି। ଆଜିକା ଖାଲି ବୁଲବାର ପ୍ଲାନିଂ ଅଛେ, ସୁଟିଂ ତ କରବାର ନାଇଁ ନା ଦାଦା? ନା, ବ୍ଲଗ ବନାବ। ଯଦି ବ୍ଲଗ ଯଦି ଚାରଟା ଯଦି ଚାଲଲା ପଲେ ଗଲା ନାଇଁ କେଁ, ହେଲା କି? ଆପଣ ମାନେ ବ୍ଲଗ କେ ଯଦି ଭାଇରାଲ କରବେ ବୋଲେ ଆମେ ଡିଷ୍ଟ୍ରିକ୍ଟ ବି ବନାମୁ। ଆମେ ଡିଷ୍ଟ୍ରିକ୍ଟ ବି ବନାମୁ। ସିଓର, ଆମେ ଡିଷ୍ଟ୍ରିକ୍ଟ ବି ବନାମୁ ଯଦି ମୋର ବ୍ଲଗ ମାନେ ଯଦି ଭାଇରାଲ କରିଦେଲେ ବେଲେ। ଆଉ ଇହାଦେ ମୋର ବ୍ଲଗ ମାନେ ନା ବିଲକୁଲ ଭ୍ୟୁ ନାଇଁ ଯିବାର। ସବେ କି ଟିକେ ସେୟାର କର। ଯିବା, ଯିବା, ଯିବା। କଣ୍ଟିନ୍ୟୁ। ରାଇଟ୍। ମତେ ନା ପୁରା ଆଜିକା ଥଣ୍ଡା ହେଇଯାଇଛେ ଟିକେ, ଆଉ ପୁରା ମୁଡ୍ ବି ବହୁତ ଯାଉଛେ। କେତେବେଲୁ ଆସିକିରି ମୁଇଁ ବସରେ ଟାକିଥିଲି, ଦାଦା ମତେ ଇହାଦେ ନେଇଥିଲେ। ଆଉ ମୁଇଁ ସକାଲୁ ପୁରୀ ବି ନୁହେଁ ହେବାର, ହେନ୍ତେ ହିଁ ପଲେଇ ଆସିକିରି ଉଠିକିରି କାଲି ବସ୍ ଫେଲ୍ ହେଇଛି ଦାଦା। ଭାବ ଫ୍ରେଣ୍ଡ ମାନେ, ପୁରୀ ନାଇଁ ହେଇକିରି ଏନ୍ତା ଦିଶୁଛନ୍ ବୋଲେ ପୁରୀ ହେଲେ କେନ୍ତା? ପୁରୀ ହେଲେ କେନ୍ତା ଦିଶିବେ? ସୁପରଷ୍ଟାର ରୁନା, ସୁପରଷ୍ଟାର ରୁନା। ଫେଲ୍ ହେଇଯିବା ତୋର ମନକର, ହେଥିର୍ ଲାଗି ପୁରୀ ନାଇଁ ହେବାର। ପୁରୀ ନାଇଁ, ହଁ। ଆଉ ମୁଇଁ ଲୋକେସନ କେ ପହଞ୍ଚିକରି ପୁରା ମେକଅପ୍ ଫେକଅପ୍ ହେଇକରି ଆପଣ ମାନଙ୍କୁ ଦେଖଉଛେ। ଦାଦା, ତୁମେ ମତେ କାଏଁ ଏତେ ହସଉଛ କହ ତ ଆଜିକା? ସୁପରଷ୍ଟାର ରୁନା। ଏ ଦାଦା, ଏତେ ଉପର କି ଟେକ। ସୁପରଷ୍ଟାର ରୁନା। ଦେଖ, ୟା ମାନେ ମାର୍କେଟ ଥି କିଏ? ଖାଲି ଓନ୍ଲି ୱାନ୍ ରୁନା। ଆରେ କମେଡି, ମାନେ କମେଡି ଜଗତ କେ କିଏ ଟେକି ରଖି? କମେଡି ଜଗତ କେ କିଏ ଟେକି କରି ରଖିଛି? ଚିଙ୍କୁଟି ଗାଲୁ ଦାଦା। ନାଇଁ, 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 ଓନ୍ଲି ୱାନ୍ ରୁନା। ମାନେ ଚିଙ୍କୁଟି ଗାଲୁ କମେଡି ହଉ, ଚାନ୍ଦ କମେଡି ହଉ, ଯୁଗେ ଯୁଗେ କମେଡି ହଉ, କି କେଦାର ପଟେଲ କମେଡି ହଉ, କି ମାନେ ଯେନ୍ କମେଡି ହଉ, ରୁନା। ମାନେ ଓନ୍ଲି ରୁନା। ରୁନା ବହେନ ଗୁଟେ ଏନ୍ତା ଆର୍ଟିଷ୍ଟ ଯେ କି ସବୁ ଚ୍ୟାନେଲ ରେ ଆପଣ ମାନେ ଦେଖି ପାରବେ। ଆଉ ଇ ମାନେ ଗୁଟେ ଏନ୍ତା ଆମେ ତ, ଆମେ ଗୁଟେ ଗୁଟେ ଦୁକାନ ଖୁଲିଛୁ, ଲେକିନ ବହେନ ମାନେ ନାଇଁ କେଁ, ବହୁତ ମାନେ। ଆଉ ରୁନା ବହେନ ର ଆଉ ଗୁଟେ କ୍ୱାଲିଟି ଅଛେ। ହଁ, ମାନେ ଟାଇମିଂ। ପିଲାନୁ ବୁଢା ଯାଏ, ସବକିର୍ ସାଙ୍ଗେ ଫିଟ୍ ହେଇଯାଇସନ୍। ନା, ତାଙ୍କର କ୍ୱାଲିଟି ଗୁଟେ ନାଇଁ, ବହୁତ ମାନେ ସେଟା ପୁରା, ହଁ, ହେଟା ତ ହେ। ମାନେ ସମସ୍ତଙ୍କର ସାଙ୍ଗେ ବହୁତ ମ୍ୟାଚ୍ ଖାଏସନ୍, ବହୁତ ବଢିଆ। ଗାନାଟେ। ସମସ୍ତଙ୍କର ସାଙ୍ଗେ ମିଶି ପାରସି, ସମସ୍ତଙ୍କର ସାଙ୍ଗେ ମିକ୍ସିଂ ନେଚର ଟା ମୋର ଭଲ୍ ଅଛେ, ସମସ୍ତେ କହେସନ୍। ସମସ୍ତଙ୍କର ସାଙ୍ଗେ ଦାଦା, ଭାଇ, ସମସ୍ତଙ୍କର ସାଙ୍ଗେ ବହୁତ ଜଲଦି ମିଶି ଯାଏସି, ବହୁତ କ୍ଲୋଜଲି। ଯେନ୍ ମାନେ ମୋର ସାଙ୍ଗେ କ୍ଲୋଜ ଥିବେ ତ ସେମାନେ ଜାନି ଏକା ଥିବେ, ମୁଇଁ କହି ଆମେ ତ ବହୁତ, ଆମେ ବଢିଆ ଭାବେ ଆମେ ତ ପୁରା ଫୁଲ କ୍ଲୋଜ ନା ହୋ। ପୁରା। ହଁ, ଦାଦା କେ ଟିକେ ଦେଖିଦିଅ। ଦାଦା ନା ବହୁତ ହ୍ୟାଣ୍ଡସମ୍ ଅଛନ୍, ହେଥିଲାଗି ତାହାକୁ ଲାଜ ଲାଗୁଛି ନା ଦାଦା? ତୁକେ ଦେଖିଲେ ପାଗଲ ହେଇଯିବେ ରେ ବା। ଇ ବାପା ଲୋ। ହେଥିଲେ ନା। ମାନେ କିଏ ଦାଦା? ମାନେ ଅପସନ୍? ଅପସନ୍? ଗୁଟେ ଯୁଡ଼େ ଥିଲେ ସିନା ନା ଧରମି। ଇ ବା ଗୁଟେ ଯୁଡ଼େ। ସବୁ ତ ଇଣ୍ଡଷ୍ଟ୍ରି। ହଁ, ହଁ। ଆଉ ବହେନ, କେନ୍ତା ଲାଗୁଛେ ଆଜି ସୁଟ୍ ଆସିକରି? ଆଜିର ସୁଟ୍ ଆସିକରି ତ ମଜା ଲାଗୁଛେ, କାଏଁ ଲାଗି ସୁଟ୍ ନାଇଁ ହେବାର ନା, ଖାଲି ମସ୍ତି ହଉଛେ, ଖାଲି ଦାନ୍ତ ଦେଖଉଛେ ମୋର୍। ଗୁଟେ ଜିନିଷ ହେ, ଖାଲି ଆମର ଚ୍ୟାନେଲ ରେ ଆଇଲେ ମାନେ ସବୁ ମସ୍ତି କରସନ୍ ଆର୍ ପଇସା ନେଇକରି ଯାଏସନ୍। ବାକି ନେ ସୁଟିଂ କରସନ୍ ପୁରା, ପୁରା ଅଲଗା। ଆଜ୍ଞା, ସତ୍ କହୁଛେଁ, ଅଲଗା ନେଇକି ଗଲେ ନା ଅଠେଇ ଦେସନ୍ ନେଇକରି। ଯାଉନ୍ କି ପୁରା ସାଙ୍ଗେ ସାଙ୍ଗେ ଯେନ୍ଟା ପୁରା ଖାଲି ସୁଟିଂ ରେ ମୋବାଇଲ ଫୋବାଇଲ। ଆର୍ ଇନୁ ଆଇଲେ ବେଲେ ଖାଲି ମସ୍ତି କରବେ, ଡ୍ୟାମ୍ ବୁଲବେ, ଇଆଡ଼େ ସିଆଡ଼େ ଡାନ୍ସ କରବେ, ରିଲ୍ସ ବନାବେ, ବ୍ଲଗ ବନାବେ, ଡିଷ୍ଟ୍ରିକ୍ଟ ବନାବେ ଆଜ୍ଞା। ସତ୍ କହୁଛେଁ ଆଜ୍ଞା। ଟୋଟାଲି ହେନ୍ତା ନି ହୁଏ। ଦାଦା ଘରେ ବି ଚାରଟା କମେଡି ସୁଟିଂ କରସନ୍, ନାଇଁ ତ ତିନଟା। ଲାଜ ନି ଲାଗବାର, କେବେ ଜୀବନ ଥି ଚାରଟା ବନେଇଛ? ଲାଜ ନି ଲାଗବାର କହେସନ୍। ଯୁଡ଼େ, ଆଜ୍ ଚାରଟା ହେବା, ଆଜ୍ ଚାରଟା ହେବା। କେନ୍ ଦିନ? ଇଆଡ଼େ। ଆଜ୍ ଚାରଟା ହେବା, କାଏଁ ଲାଗି ଟିଙ୍କୁ ଦାଦା ମୁଇଁ ଅଛୁ। ଦୁଇ ଜଣ। ଆଉ ବହୁତ ଜଲଦି। ଜହ ଏକ୍ଟର ହେଲେ ଆଇଲେ ମାନେ ଆର୍ ଭୁରକୁଟି କରସନ୍। ହଁ, ତ ମାନେ 17ଟା କଥା ବାହାରସି। ଆମର ଖାଲି ଦୁଇଟା କଥା ବାହାରବା। ଆର୍ ରିଟେକ୍ ମାନେ ବି କରସନ୍ ଏକ୍ଟର, ମାନିକେ ପଡ଼ବା। ବାକି ତମର ମାନଙ୍କର ଆମର ଗୁଟେ ନାଇଁ ଅଛେ, ଆଉ ଏଇଟା ଗୁଟେ ଭଲ୍ କଥା ହେ ଯେ ମୋର ଆଉ ରୁନା ବହେନର ନାଇଁ ଗୁଟେ କେମିଷ୍ଟ୍ରି ବଢିଆ ଅଛି। ମାନେ ଗୁଟେ ସ୍ୟାଡ୍ ହଉ କି ମାନେ କମେଡି ହଉ, ବଢିଆ। ବିଲକୁଲ, ବିଲକୁଲ, ବିଲକୁଲ। ବହୁତ। ସ୍ୟାଡ୍ କମେଡି ଟା ଛାଡ଼ି ଦିଅ ଭାଇ, ବାକି ତମର ଦୁଇ ଜଣଙ୍କର ଭିତରେ ତମର ରୋମାନ୍ସ ବି ଭଲ୍ ଅଛି। ନା, ଗୁଟେ ଭଲ୍ ମାନେ କେମିଷ୍ଟ୍ରିଟା ଏକ ନମ୍ବର ଅଛି। ହଁ, ଦାଦା ସାଙ୍ଗେ ବଢିଆ ବୋଲେ ଡାୟଲଗ ଡେଲିଭରି ତାପନେ ବି ଯେନ୍ତା କରସନ୍, ମୁଇଁ ବି ହେନ୍ତା। ତମେ ବି ଡେଲିଭରି କରସ। ନା, ଡାୟଲଗ ଡେଲିଭରି ଦାଦା। ଡାୟଲଗ ଡେଲିଭରି ତ ତୁମେ କାନ୍ ସେ କେନକେ ଭାଗୁଛ ହେ? ନାଇଁ, ମାନେ ଏବେ ଡାକ୍ତରୀ କରିଛନ୍ କେଁ ବୋଲୁଥିଲି। ଆଉ ଆମେ ଲୋକେସନ କେ ପହଞ୍ଚି କରି ଆପଣ ମାନଙ୍କୁ ଦେଖଉଛୁ। ଆଜ୍ଞା, ଏଇଟା ସେ ଗୁଡ଼ା ଯେନେ କି ଦୁଇ ଜଣ ଜଗିଂ କରୁଥିଲେ ଆଜ୍ଞା, ଏଇଟା ଦୁଇଟା ଟୁକେଲ। କିଏ କି? ଓକେ, ଚାଲ ଆମେ ଦେଖଉଛୁ ଆଗକେ ପୁରା ସୁଟିଂ ର। ଲୋକେସନ କେ ଆନିଛନ୍, ଖାଲି କାଦୋ କାଦୋ ଅଛେ। ପୁରା ଗୁମ୍ଫା ଭିତରେ ଘର ଅଛେ। ଇହାଦେ ସୁଖା ଅଛେ, ଇଆଡ଼େ ବର୍ଷା ହଉଥିଲା, ସେଥିର୍ ଲାଗି। ଲିକନ, ଯ ଟିକେ ଆନି ଆସ ଯ। ଓକେ। ଯିମା? ଚଲୋ, ଯାਓ। ହଁ। ପ୍ରାଣୀଙ୍କ ଆରତ ଦୁଃଖ ଅପରିମିତ, ଦେଖୁ ଦେଖୁ କେବା ସହୁ, ମୋ ଜୀବନ ପଛେ ନର୍କେ ପଡ଼ିଥାଉ, ଜଗତ ଉଦ୍ଧାର ହେଉ। ଜୟ କିଷାନ, ଜୟ କିଷାନ। କାର୍ ଥି ବସ, ଆମେ ଖେତ୍କେ ଯିମା। ଏ କାଦୋ ହିଁ ସବୁ ଜାଗା ଅଛେ ଦାଦା ଇନେ। କାଦୋ ପାର ହେମା, ଉସେନ ନାଇଁ ଯିମା। କେନୁ? ଟିକେ ଜଷ୍ଟ ପୁରା ସେହେନକେ ଗଲେ ଯେ କେନ? ହଁ, ଚଲୋ, ହଁ। ଗାଡ଼ି ତ ହେନ୍ତା ହିଁ ଯିଲା ନା। ଏବେ ଆମର ଗାଡ଼ିରେ ବସିକିରି ସର୍ଟ ଯାଉଛେ, ଆମେ ଯାଉଛେ ରଥଯାତ୍ରା ଦେଖି ଆମ କମିଟିରେ। ସେଥିର୍ ଲାଗି ଟିଙ୍କୁ ଦାଦା ଦେ ଚଲଉଛନ୍, ମୁଇଁ ବସିଛେଁ। ଆଉ ଆମେ ଯାଉଛୁ ରଥଯାତ୍ରା ଦେଖି। ଇଆଡ଼େ ଭଲ ହେବା ତ? ଆଉ ସେ ଦାଦା ସୁଟ୍ କରବାର୍ ଲାଗି ହେନ ରେଡି ଅଛନ୍। ଗାଡ଼ି ଆସିକରି ଆମେ ହାଡ଼େ ପଲାମୁ। ମେସେଜ କମେଣ୍ଟ କରବା। ଆଗାଡ଼ୁ ପଛାଡ଼ୁ ପାଇଯିବ, ହେଲା। ଆମର ବି ଯୁଡ଼େ କମେଡି ସରିଗଲା, 3 ନମ୍ବର କମେଡି ଖାଇ ସାରିଲା ପରେ କରମୁ। ଇହାଦେ ଯିମୁ ଖାଇବାର୍ ଲାଗି। କାଣା ଖାଇମୁ ଯେ ମୁଇଁ ତ ନାଇଁ ଜାନି। କେନକେ ଖାଇ ଯିମୁ, ହୋଟେଲକେ ଖାଇ ଯିମୁ ଆମେ। ହେନୁ ଖାଇମୁ, ତାପରେ ଆଉ ଗୁଟେ କମେଡି ଷ୍ଟାର୍ଟ କରମୁ। ଆଉ ଗୁଟେ ଥିରେ ଶାଢ଼ୀ ସୁଢ଼ାର ନାଇନ, ଶାଢ଼ୀ ପିନ୍ଧି ପିନ୍ଧି ପୁରା ସମ୍ଭଲେ ସମ୍ଭଲେ ପୁରା ହଇରାଣ ହେଇଗଲିନ ମୁଇଁ। ଆମର ଶାଢ଼ୀ କେନ୍ତା ଦିଶୁଛେ ଯେ କମେଣ୍ଟ କରବ। ମୁଇଁ କେନ୍ତା ଦିଶୁଛେ ନାଇଁ କଲେ ବି ଚଲବା, ବାକି ମୋର ଶାଢ଼ୀ କେନ୍ତା ଦିଶୁଛେ? ଦେଖ ଦାଦା, କେନ୍ତା ଦିଶୁଛେ? ମୋର ହେୟାର ଷ୍ଟାଇଲ ଟିକେ। ଆଉ ଦାଦାର ଚ୍ୟାନେଲକେ ସମସ୍ତେ ସବସ୍କ୍ରାଇବ କରିଦେବ। ଚ୍ୟାନେଲର ନାଁଟା କେନା? ପରୀ ଏଣ୍ଟରଟେନମେଣ୍ଟ। ଭାଇ, ଆକ୍ଚୁଆଲି ଭ୍ୟୁଜ୍ ଫ୍ୟୁଜ୍ ମାନେ ଟିକେ କମି ଯାଇଛେ, କାଏଁ କି ମୁଇଁ 2-3 ମାସ ହେଲା ସୁଟିଂ ବନ୍ଦ ରଖିଥିଲି। ଇଥିର୍ ଲାଗି କି ମୁଇଁ କୀର୍ତ୍ତନରେ ଆଉ କୃଷ୍ଣ ଗୁରୁରେ ଟିକେ ପଶି ଯାଇଥିଲି। ଆଉ ଚ୍ୟାନେଲ୍ ପୁରା ବନ୍ଦ ଥିଲା, ପୁରା ଭ୍ୟୁଜ୍ ଜିରୋ ଅଛେ ସେନେ। ତ ଲାଇକ୍, ସେୟାର, କମେଣ୍ଟସ୍ ଟିକେ ଭଲ୍ କରି ଦବେଇକିରି କରବ। ଆଉ ରିକ୍ୱେଷ୍ଟ ହେ କି ମାନେ ପରୀ ଏଣ୍ଟରଟେନମେଣ୍ଟ ୟୁଟ୍ୟୁବ ଚ୍ୟାନେଲକେ ସବସ୍କ୍ରାଇବ ଟିକେ କରିଦେବ। ସବସ୍କ୍ରାଇବ କରିଦେବ ଆଉ ଟିକେ ଟିକେ ସେୟାର କରିଦେବ। ହଁ, ଆଉ ଗୁଟେ କଥା କହେମି, ବହେନ କେନ୍ତା ଦିଶୁଛନ୍ ଆଜ୍ ଯେ ଟିକେ କମେଣ୍ଟସ୍ ବି କରିଦେବ। ଆଉ ଦେଖୁନ୍, ଆଉ ଆମର ଜଗନ୍ନାଥ ଦାଦାକେ ଦେଖ, କିଛି ନାଇଁ, ତାମାନେ ଖାଲି ବସିଛନ୍ ନ। ଜୁହାର, ଜୟ ମା ସମଲେଇ। ଏଟା ଆମର ରୁନାର ବହେନର ୟୁଟ୍ୟୁବ ଚ୍ୟାନେଲ ହେ, ସବେ ରୁନା ବହେନକେ ଟିକେ ସପୋର୍ଟ କର ଭଲସେ। କାଁ କରି ଭ୍ୟୁ ନାଇଁ ଯିବାର ଇହାଦେ, ଖାଲି ତାଙ୍କର ରିଲ୍ସ ଥି ଭ୍ୟୁ ଯାଉଛେ। ହଁ, ଏବେ ମୋର ଇନଷ୍ଟାରେ ଭ୍ୟୁ ଯାଉଛେ, ଆଉ ୟୁଟ୍ୟୁବରେ ଭ୍ୟୁ ନାଇଁ ଯିବାର। ୟୁଟ୍ୟୁବରେ ଭ୍ୟୁ ଯିବାର ଯେ ପ୍ଲିଜ, ପ୍ଲିଜ, ସମସ୍ତେ କ୍ୟାମେରାରେ ବନାଲେ ଯିବାର ଲାଗୁଛେ। ଇନେ ମୋବାଇଲ ତ ନାଇଁ ଯିବାର ଲାଗୁଛେ। କ୍ୟାମେରାରେ ବନାବି, ବହୁତ ଜଲଦି କ୍ୟାମେରା ଆନବି, ପହଲା ପେମେଣ୍ଟରେ କ୍ୟାମେରା ଆନବି ବୋଲଛନ୍। ମୋର ଫାର୍ଷ୍ଟ ପେମେଣ୍ଟ ମିଲିଗଲା ନ। ସମସ୍ତଙ୍କୁ ବହୁତ ବହୁତ thank you. ଆପଣମାନଙ୍କର ଭଲ ପାଇବାର ଆଶୀର୍ବାଦ ଲାଗି ମୋର ଚ୍ୟାନେଲ ଏତେ ଗ୍ରୋଥ କଲା। ଫାର୍ଷ୍ଟ ପେମେଣ୍ଟ ବି ମତେ ମିଲିଗଲା ନ। କେତେ ମିଲଲା କାଣା ତ ମୁଇଁ ନାଇଁ କହେ। ଏଟା ପଛେ କହେବେ। ଏଟା ପଛେ କହେବେ। ବାକି ମୁଇଁ ବହୁତ ଖୁସି ଅଛେ, ମୁଇଁ ୟୁଟ୍ୟୁବ ଚ୍ୟାନେଲ ଖୁଲି କରି। ବହୁତ, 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 ବହୁତ ଖୁସି ଅଛେ। ଖୁସି ଅଛେ ମୋର ୟୁଟ୍ୟୁବ ଚ୍ୟାନେଲ ଖୁଲି କରି। ରହ ତ ଭାଇ, ଶୁନ ତ, ଏନ୍ତା ଶୁନ, ତମର ଫିମେଲ ଫ୍ରେଣ୍ଡ ମାନକେ କହୁଛେଁ, ଏନ୍ତା ଅଛେ ବେଲେ ମୁଇଁ କେନ୍ତା ଦିଶୁଛେଁ, ଆଉ ଚଷମାଟା ଲଗାଲି କେନ୍ତା ଦିଶୁଛେଁ, କେନ୍ତି ବେଟର ଦିଶୁଛେଁ କହ ତ? ମୁଇଁ ଗୁଟେ ଫଟୋଟେ ଏନ୍ତା ହେମି ବୋଲୁଛେଁ ତ। ଯେବେ ବତାବେ। କମେଣ୍ଟ କର ଭାଇ, ଚଷମା ଲଗାଲା ପରେ ଠିକ୍ ଲାଗୁଛେ କି ଏନ୍ତା ବିନା ଚଷମାରେ, ହେଁ? ଆର୍ ଟିଙ୍କୁ ଦାଦା, ତମେ କିଛି ଗୁଟେ କହ। ତମେ କିଛି ଗୁଟେ କହ। ଦାଦା ତ ବହୁତ ବିଜି ଅଛନ୍ ଚାଟିଂରେ। ନାଇଁ, ଆକ୍ଚୁଆଲି ସତ୍ କହେମି ବେଲେ ବହୁତ ମାନେ ଟାଇମ୍ ନାଇଁ ମିଲେ ମତେ। ଆଉ ଚ୍ୟାନେଲ ବାବଦେ କହେମି ବେଲେ ରୁନା ବହେନ ମାନେ ଆଘୋ ମାନେ ନର୍ମାଲ ଥିଲେ, ଆମେ କହେଲୁ କି ବହେନ ଚ୍ୟାନେଲ ଖୁଲ। ବହୁତ। ଆଉ ଫାର୍ଷ୍ଟ ଦାଦା ହିଁ ମୋର ଚ୍ୟାନେଲ ଖୋଲି ଦେଇଥିଲେ ନା, ସୋ ବୁଲି ଯାଇଥିଲୁ ବେଲେ ସୁଟିଂ ଗୁଟେ ଯାଇଥିଲୁ ଆମେ। ଆଉ ସେ ସୁଟିଂରେ ଚ୍ୟାନେଲଟେ ଖୁଲ ବେଲେ ଖୋଲିଥିଲି ମୁଇଁ। ଆଉ ହେଦିନ ହିଁ ଛାଡ଼ିଥିଲି ଭିଡିଓଟେ ଯେ କେତେ 19K ପଲେଇ ଯାଇଥିଲା। ସେ ଖୁସିରେ ମୁଇଁ ବ୍ଲଗ ବନାବା ଷ୍ଟାର୍ଟ କରିଥିଲି। ଆହୁରି ଆଗକେ ଆଗକେ କଲେ ମାନେ ଚ୍ୟାନେଲ, ଆଉ ଯେହେତୁ ଆମେ ବହୁତ ମେହନତ କରସୁଁ ଆର୍ଟିଷ୍ଟ ଯେହେତୁ, ମାନେ ଆପଣ ମାନଙ୍କୁ ହସାବା ଲାଗି ଯେତେ ଦୁଃଖେ ଥିଲେ ବି ମାନେ ମେହନତ କରସୁଁ। ତ ସେ ମେହନତର ଇଟା ଆମର ଯେନ୍ ବ୍ଲଗ ଫ୍ଲଗ ଯେନ୍ ନାଇଁ ବନାସୁଁ କେଁ, ସେଥିର୍ ଭିତରୁ ଟିକେ ଆମର ଖୁସି ଟାଇମ୍ ବେଲେ ଇଟା ଏ। ତ ଆଉ ମୁଇଁ ବି ବହୁତ ଏଡିଟ କରସି, ବହୁତ ଫଟ ଫଟ ଲାଗ୍ସି ଏଡିଟ କରବାର୍ ଲାଗି। ମୁଇଁ ନୂଆ ନୂଆ କିଛି ନାଇଁ ଜାନତି, ଧୀରେ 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 କରି ଇହାଦେ ଶିଖଲି ନା। ଆଉ ସମସ୍ତଙ୍କୁ ଏତେ ଭଲ ପାଇବାର୍ ଲାଗି ବହୁତ ବହୁତ thank you. ପୁରା ଏନ୍ତା ଭଲ ପାଇବାର ଦଉଥାଉନ୍ ଆମର ସୁପରଷ୍ଟାର ବହେନ, ରୁନା ବହେନ। ସୁଇଟ୍ ରୁନା। ସୁଇଟ୍ସ ରୁନା। ବରଗଡ଼ର ସୁପରଷ୍ଟାର ସୁଇଟ୍ସ ରୁନା। ଏ ମା। ଆଉ ସମସ୍ତଙ୍କୁ ଦିଲ ସେ ବହୁତ ବହୁତ thank you ହେ। ଫେର୍ ଥରେ ଆମର ଫାର୍ଷ୍ଟ ପେମେଣ୍ଟ ବି ମୁଇଁ ପାଇ ସାରିଲି ନ ୟୁଟ୍ୟୁବରୁ। ଆଉ ଆମେ ଏବେ ଯିମୁ ହୋଟେଲକେ ଖାଇ। ସାମାନ ନେଇକିରି ଆସ। ଆମେ ବାହାରି ଗଲେ ଏବେ ଖାନା ଖାଇବାର୍ ଲାଗି ହୋଟେଲକେ ଯାଉଛୁଁ। ଦାଦା ଚଲଉଛନ୍, ଟିଙ୍କୁ ଦାଦା ଘରେ ବାଇକରେ ପଲେଇ ଗଲେ, ଆମେ ଗାଡ଼ିରେ ବସିଛୁଁ। ଆମେ ରିଲ୍ସ ବନଉଥିଲି ଇହାଦେ, ଦେଖିବେ ମୋର ଇନଷ୍ଟାଗ୍ରାମରେ। ସମସ୍ତେ ଟିକେ ଟିକେ ଯାଉନ୍, ମତେ ଫଲୋ କରିଦଉନ୍। ଇନଷ୍ଟାଗ୍ରାମର ଆଇଡି ହଉଛେ ମୋର ସୁଇଟ୍ସ ରୁନା, ଫେସବୁକ୍ ଆଇଡି ବି ସୁଇଟ୍ସ ରୁନା। ଇନଷ୍ଟାଗ୍ରାମରେ ମତେ ସମସ୍ତେ ଜଲ୍ଦି ଫଲୋ କରିଦଉନ୍। ଆଉ ଦେଖୁନ୍ ମୋର ବ୍ଲଗ୍ କେନ୍ତା ଲାଗୁଛି ଯେ କମେଣ୍ଟରେ ନିଶ୍ଚୟ ବତାବେ। କାଏଁଯେ ମତେ ଜଲନ୍ ହେସି, ତୁଇ ମତେ ଭଲ ପାଉଛୁ ଯେ ବେଶୀ। ଦେଖ ଲୋକେସନ କେତେ ମସ୍ତ ଲାଗୁଛେ। କ୍ୟାମେରାରେ ଟିକେ ଲୋକେସନ ଟିକେ ନେମା ଏବେ। ନା? ହେ ଶର୍ମିଲି ଶର୍ମିଲି ଆଖି। ଆରେ ବାହ ଦାଦା, କଣ ଗୀତ ଗାଉଛ ତମେ? କହୁଛେ ମତେ ରେ ଚାଖି, ଫାର୍ଷ୍ଟ ଟାଇମ ଦିୱାନା କରି ଦେଇଛେ। ହାୟ ତୋର ସୁନ୍ଦରୀ ଆଖି, ମୋର ଦିଲ କପ୍ତି କେଦ କରି, ପିନ୍ଧେଇ ଦେ ପ୍ରେମର ହାତ କଡ଼ି, ଶିଖେଇ ଦେ ମତେ ପ୍ୟାର ନିୟମ କାନୁନ। ହେ। ରୁନା ବହେନ ଚିଟକୁଛନ୍। ଇଟା ମୁଇଁ ଚଟପଟ। କାଣା ଖାଇବ ଟିଙ୍କୁ? କାଣା ଖାଇବ? ବିରିୟାନୀ। ଚିକେନ ବିରିୟାନୀ। ये आ गया है बिरयानी। ବିରିୟାନୀ ଦେଖ ଖାଉଛେ ଆମେ ତିନି ଲୋକ, ଯେନ୍ ଜହ ଲୋକ ନେନ। ନୁନ୍ ଦେ ଦାଦା। ଖାଉଛେ ବିରିୟାନୀ। ବହୁତ ଭଲ ଲାଗୁଛି। ଦାଦା, କହିଦିଅ କିଛି, କେନ୍ତା ଲାଗୁଛି ବିରିୟାନୀ? ସମ୍ବଲପୁରର ଷ୍ଟାଡିୟମ ଦେଖ। ଦେଖୁନ୍, ଇଟା ମୁଇଁ ସମ୍ବଲପୁରର ଷ୍ଟାଡିୟମରେ ଅଛେଁ। ଆମର୍ ସୁଟ୍ ଚାଲବା ଇନୁ। ଫାଇନାଲି ଏବେ ଆମର୍ ସୁଟିଂ ସରିଗଲା। ଆଉ ମୁଇଁ ମେକଅପ୍ ବି ଉତରେଇ ଦେଲିନ ସବୁ, କାନର୍ ଇୟରିଂ ଫିୟରିଂ ସବୁ ଖୋଲି ଦେଲିନ, ଲିପଷ୍ଟିକ୍ ଟିକେ ମାଖି ଦେଇଛେଁ, ଭଲ୍ ଅଛେ, ବାକି ସବୁ ମେକଅପ୍ ପୁଛି ଦେଲିନ ମୁଇଁ। ଆଉ ଏବେ ମୁଇଁ ଯିମି ବସ୍ରେ, ସେଥିର୍ ଲାଗି ଯଦି ମୋର୍ ଇ ଭିଡିଓଟା ଭଲ୍ ଲାଗଲା ବେଲେ ଲାଇକ୍, କମେଣ୍ଟ, ସେୟାର କରବାଟା ବିଲକୁଲ ନାଇଁ ଭୁଲବେ। ଆଉ ପାଖେ ଥିବାର ଘଣ୍ଟି ବଟନ୍ କେ କ୍ଲିକ୍ କରି ଦେଇଥିବେ ଯେ ମୋର୍ ନୂଆ ନୂଆ ଭିଡିଓର ନୋଟିଫିକେସନ୍ ମାନେ ଆପଣମାନଙ୍କର ପାଖେ ପହଞ୍ଚିଯିବା। ତାର ସାଙ୍ଗେ ସାଙ୍ଗେ ପରୀ ଏଣ୍ଟରଟେନମେଣ୍ଟ ୟୁଟ୍ୟୁବ ଚ୍ୟାନେଲ୍ କେ ବି ସବସ୍କ୍ରାଇବ୍ କରି ଦେଇଥିବେ, ପାଖେ ଥିବାର ଘଣ୍ଟି ବଟନ୍ କେ କ୍ଲିକ୍। ଡିସ୍କ୍ରିପସନରେ ଲିଙ୍କ ପଡ଼ବା, ହେଟା କହିଦିଅ। ଆମର ସୁଟିଂ ସରି ଯାଇଛେ, ଦେଖୁଛନ୍ କେନ୍ତା ମାନେ ମେହନତ ବି କରିଛୁଁ, ଝାଲ ବି ବାହାରି ଯାଇଛେ। ଟିଙ୍କୁ ଭାଇ ଏଇଟା ବାହାରିକିରି ତାଙ୍କର ବାଇକ୍ରେ ଯାଉଛନ୍ ବି। ଆଉ ମୁଇଁ ଆପଣମାନକେ ଗୁଟେ ଅନୁରୋଧ କରମି ଯେ ପରୀ ଏଣ୍ଟରଟେନମେଣ୍ଟ ମ୍ୟୁଜିକ୍ ଚ୍ୟାନେଲ୍ରେ ଯେନ୍ତା ଆପଣମାନେ ପ୍ୟାର ଦଉଥିଲେ, ଚ୍ୟାନେଲ୍କେ ଲାଇକ୍, ସେୟାର, କମେଣ୍ଟସ୍ କରୁଥିଲେ, ସବସ୍କ୍ରାଇବ୍ କରୁଥିଲେ, ଭ୍ୟୁଜ୍ ବି ଦେଖୁଥିଲେ ବି, ହେନ୍ତା ଆମେ ମାନେ କରେଣ୍ଟ ଟପିକ୍ ୟା ମାନେ କେନ୍ସି ଗୁଟେ ସୋସିଆଲ ମୁଦ୍ଦାକେ ନେଇକିରି ମୁଇଁ ଆକ୍ଚୁଆଲି ଭିଡିଓ ମାନେ ବି ବନାସି, ଯେନ୍ଟା କି ମାନେ ଯାହା ତାହା କମେଡି ନାଇଁ କରିକିରି କେନ୍ସି ଗୁଟେ ମାନେ କରେଣ୍ଟ ଟପିକ୍ ୟା ସୋସିଆଲ କଜ୍କେ ନେଇକିରି ମୁଇଁ ବନାସି। ଆପଣମାନେ ହେନ୍ତା ଦେଖବେ, ଲାଇକ୍, ସେୟାର, କମେଣ୍ଟସ୍ କରବେ, ଆର୍ ଭଲ୍ କେନ୍ତା ହେଇପାରବା ଯେ ଆପଣମାନେ ବି କରବେ। ଆଉ ଚ୍ୟାନେଲ୍ ବହୁତ ଦିନରୁ ମୋର୍ କାମ, ମୁଇଁ ଅଲଗା କାମରେ ବିଜି ଥିଲି ବୋଲିକିରି ମୋର୍ ଚ୍ୟାନେଲ୍ରେ ଭିଡିଓସ୍ ବି ନାଇଁ ଆସୁଥିଲା। ଇହାଦେ ସୁଟିଂ କରୁଛୁଁ, 2-4 ଦିନ ଭିତରେ, ଆମର 2 ଦିନ ଭିତରେ ଭିଡିଓ ଆସିଯିବା। ଆଉ ଆଗକେ ବି ଭଲ୍ ଭଲ୍ ଟପିକ୍ ମାନେ ମୋର୍ କରମି, ଆଉ କମେଣ୍ଟସ୍ ବି କରବେ କେନ୍ ଟପିକ୍ କେ ନେଇକିରି। ଆର୍ କେହି ବି ଯଦି ଆପଣଙ୍କର ପାଖେ ଭଲ୍ ସ୍କ୍ରିପ୍ଟ ଅଛେ ସୋସିଆଲ କଜ୍ କେ ନେଇକିରି, ସୋସିଆଲ ଇସ୍ୟୁ କେ ନେଇକିରି ବୋଲେ ମୋର୍ ସାଙ୍ଗେ ଯୋଗାଯୋଗ କରବେ। ପରୀ ଏଣ୍ଟରଟେନମେଣ୍ଟ ଆଣ୍ଡ ମ୍ୟୁଜିକ୍ ଚ୍ୟାନେଲ୍ରେ କମେଣ୍ଟସ୍ କରବେ ୟା ନମ୍ବର ସେୟାର କରବେ, ମୁଇଁ ଆପଣଙ୍କୁ କଣ୍ଟାକ୍ଟ କରମି। ଆଉ ସେ ସ୍କ୍ରିପ୍ଟ ଯଦି ଭଲ୍ ଲାଗଲା ବୋଲେ ଆପଣଙ୍କର ସ୍କ୍ରିପ୍ଟ ବି ଆପଣ ମାନେ ଆମେ ସୁଟ୍ କରମା। Thank you so much. Tata, bye bye.